ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ଆଉ ଆଜି ହେଇଗଲା, ଦେଖୁନ୍ ଇଟା, ଆମେ ଯାଉଛୁଁ ଗୁଟେ ଏକ୍ସିଆ ଘର୍। ତ ଏକ୍ସିଆ ଘର୍ ମାନେ ଆମର୍ ଗାଁକେ ଯାଉଛୁଁ। ତ ଗାଁକେ ଯାଉଛୁଁ ଆମେ ବସ୍ରେ। ଏଇଟା ମୁଇଁ ବସ୍ରେ ରାସ୍ତା ଟିକେ ଟିକେ ଦେଖେଇ ଦଉଛେଁ ଆପଣମାନକେ। ଆଉ ଆମର୍ ଗାଁ କେନ୍ତା ଅଛେ ଯେ ହେନ୍ତା ତ ହେତ୍କି ତ ମୁଇଁ ଦେଖେଇ ନି ପାରେ, କିନ୍ତୁ ଏବେ ପରେ ପରେ ଦେଖାବି। କିନ୍ତୁ ଏବେ ଜଷ୍ଟ ଟିକେ ଟିକେ ଯେତ୍କି ଭିଡ଼ିଓ ହେଇପାରବା, ମୁଇଁ ଆପଣମାନକେ ଦେଖେଇଦେବି। ଆଉ ସେ ଏକ୍ସିଆ ଘର୍ ଯାଉଛୁଁ, ତ ଏକ୍ସିଆ ଘର୍ ଗଲେ ସାଙ୍ଗେ ସାଙ୍ଗେ ହେଇ ତ ରିଟର୍ନ ପଲେଇ ଆସବାର୍ ଅଛେ, ହେଦିନ ରହେବାର୍ ତ ନିନ। ଏନି କହିଲେ କାମ୍ ଅଛେ, ତ ହେତ୍କି ରହି ବି ନି ହଏ ଏବେ। ତ ଆମେ ବାହାରି ଗଲୁ, ଇଟା ଦେଖୁନ୍। ଆଉ ବାଟ୍ରେ ଇଟା ସବୁ ଗାଁ ମାନକେ ଟିକେ ମୁଇଁ ଦେଖେଇ ଦେସି ରାସ୍ତା ଟିକେ କହିକିରି କହିଲି, ଆପଣମାନକେ ଦେଖେଇ ଦଉଛେଁ। ତ ବସ୍ରେ ଯାଉଛୁଁ। ଇଟା ବସ୍ରେ ଯେନ୍ ମାନେ ଝରକା ପାଖେ ଯେନ୍ ଗୁଟେ ହ୍ୟାଣ୍ଡେଲ୍ ଲେଖେ ଥିସି, ସେଇଟା ଏଇଟା ଗୁଟେ ଦେଖାଯାଉଛେ ଭିଡ଼ିଓରେ, ଆସିଯାଇଛେ ଏଇଟା। ତ କ୍ୟାମେରାରେ ତ ଦେଖା ଯାଉଛେ। ତ ଫ୍ରେଣ୍ଡସ୍ ମାନେ, ଦେଖମା ଚାଲୁନ୍ ଆମର୍ ଘର୍। ଏଟା ଟିକେ ଦେଖୁନ୍, ଲେଫ୍ରିପଡ଼ା ନାଇଁ ଅଟକିନୁ ବୋଲେ ଟିକେ ଜଷ୍ଟ ମୁଇଁ ଭିଡ଼ିଓ କରୁଥିଲି ଯେ ଏଇଟା ବସ୍ ପଲେଇ ଆସ୍ଲା ବେଲେ ଆଉ ଏନି କରିନ। ତ ଏଇଟା ଆମେ ଘରକେ ପହଞ୍ଚି ଗଲୁ ଆଉ ମୋର୍ ଶାଶୁ ଏଇଟା ରେଡ଼ି ରୁଡ଼ା ହେଇଗଲେ। ଆଉ ଏଇଟା ସେ ତାଙ୍କ ଘରକେ ଯିମୁ କହିକି କହୁଛୁଁ। ଏକ୍ସିଆ ଘରେ ଏଇଟା ବାହାରି ଯାଉଛନ୍ ଏଇଟା ସମସ୍ତେ। ଆମର୍ ଆୟାନ୍ସ ହେଲେ, ଏଇଟା ଆମର୍ ଦାଦା ଘରେ ବସିଛନ୍, ଏଇଟା ଆମର୍ ନନୀ ବସିଛନ୍ ଇନେ। ଆଉ ଆମର୍ ଘର୍ ପହଞ୍ଚି ଗଲୁ, ଏଇଟା ବାହାରିକରି ଯାଉଛୁଁ ଆମେ। ଆୟାନ୍ସକେ ପୁରା ଦେଖବେ, ଇନେ ସାଙ୍ଗ ପାଇଯାଇସି, ତାକେ ବହୁତ ବଢ଼ିଆ ଲାଗିଯାଇସି। ତ ଦେଖୁନ୍ ଇନେ ଛୁଆମାନଙ୍କର ସାଙ୍ଗେ କେନ୍ତା ହଉଛି। ଯାଉଛୁଁ। ତ ମୁଇଁ ଭିଡ଼ିଓରେ ନି ଆସି, କାଏଁଯେ କହିଲେ, ମାନେ ମୁଇଁ ଫାର୍ଷ୍ଟ ଟାଇମ୍ ଏନ୍ତା ପ୍ରାୟ ଭିଡ଼ିଓ ବନାଲା ଟାଇମ୍ରେ ମୁଇଁ ଯାଇଛେଁ ଘରକେ, କିନ୍ତୁ ହେତେ ବି ମାନେ ଇଏ ନି ବୋଲେ ମୁଇଁ ଆଉ ଦେଖେଇନି ମୋର୍ ଆଡ଼େ, ମୁଇଁ ଭିଡ଼ିଓରେ ନି ଆସିନ। ମୁଇଁ ଜଷ୍ଟ ଦେଖଉଥିଲି, କ୍ୟାମେରାଟା ଧରିଥିଲି ଯେ ଏନ୍ତା ମାନେ ଇଏ ନି, ମୋବାଇଲଟା ଧରିଥିଲି। ଆଉ ମାନେ କାଁ ହେଲା, କାଁ ହେଲା କହୁଛନ୍ ସମସ୍ତେ। ମୁଇଁ କହିଲି କିଛି ନି ହେଇ କହିକିରି କହିଦେଲି। ପାଖେ ଅଛି। ଯା ଡାକି ଆନବ, ଯା। ଯା, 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 କିଛି ନି, ଯା, ଯା, ଡାକିକିରି ଆନବ, ଯା। ତୁମେ ବି ଚାଲ। ଆସବେ ଗୋ ବେଟା। ଥାଉ ଇନେ, ଚଲ୍। ନାଇଁ ଥାଉ, ମୁଇଁ ଟ୍ରାକ୍ଟର ବଗେଇବି, ଟ୍ରାକ୍ଟର ବଗେଇବି, ଟ୍ରାକ୍ଟର ବଗେଇବି, ଟ୍ରାକ୍ଟର ବଗେଇବି। ଏଖେନ୍ ନି ବସ, ଆଇଲେ ବସବୁ। ନାଇଁ, ନାଇଁ। ଟ୍ରାକ୍ଟର ବଗେଇବି, ଟ୍ରାକ୍ଟର। ଶାଢ଼ୀ ସିଧା କରୁଛ। ଇଟା ବାହାରି ଯାଇଛେ। ତୁମେ ତ ପୁରା ନୂଆ ହେଇଗଲ ଏଥର। କେନ୍ତା ନୂଆ ହେଇଗଲି? ତମେ ତ ଆଉ ତମର ବେଟା ଜୁଆନ୍ ନୂଆ ବୋଲେ ନି। ଓ, ଟ୍ରାକ୍ଟର ଟୁକଟର ଏଖେନ୍ ନି ବସ, ପଳା। ସେ ପିଲା ଗାଧୁଛେ ବୋଲେ ଡାକିଛେ। କାକେ? ଏ, ଦିଶୁଛେ କି ଏନ୍ତା ଚାଲଲେ? କିଛି ନି, କିଛି ନି, ସବୁ ଚଲସି। ତ ଇଟା ଏବେ ଆମେ ଯାଉଛୁଁ। ଇଟା ଆମର୍ ଦେଖୁନ୍, ଇଟା ମନ୍ଦିର୍ ଏ, ଜଗନ୍ନାଥ ମନ୍ଦିର୍ ଏ ଇଟା। ଆମର୍ କୁଲାବିରାର ଜଗନ୍ନାଥ ମନ୍ଦିର୍ ଇଟା। ଆଉ ଇଟା ଯାଉଛୁଁ, ବେଶୀ ଦୂର୍ ନିନ, ପାଖେ ଅଛେ ଘରଟା, ତ ଚାଲି ଚାଲି କରି ପଲେଇ ଯାଉଛୁଁ। ପିଙ୍କି ଇଟା ଆଗେ ଆଗେ ଯାଉଛେ ଆମର୍ ଆୟାନ ସାଙ୍ଗେ। ତୋର ଦୋସ୍ତ କାଇଁ କହୁସି? ଫ୍ରେଣ୍ଡ କାଇଁ କହୁସି? ଫ୍ରେଣ୍ଡ। ଓ, ଇଦି ଚଲ୍ ତ ଧର୍। ଗାଡ଼ି ଆଉଛେ, ତୁ ବଦମାସ ହଉଛୁ। ହଁ, ଦେଖ, ଛୁଆକେ ଦେଖ। ଆଗେ ଦେଖେଇଦେବି ଏଟା। ଗାଡ଼ିକେ ଠୋକବି ମୁଇଁ। ଏଇଟା ଜୁତା ହେଇଛନ୍। ତମର ଗୋଟେ। ଆମର ଜୁତା କରି। ଓ, ଜୁତା କରି। ହଁ, ହଁ। ଚଲୋ, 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 କାଇଁ କରି ଠିଆ ହେଲ, ଆସ। ଆମେ ତାଙ୍କର୍ ଘରେ ପହଞ୍ଚି ଗଲୁ, ପୂଜା ହଉଥିଲା ଇନେ, ଆଉ ଇନେ ବସିଛନ୍ ତେଦେ। ଆଉ ଆମର୍ ପୂଜା ହଉଥିଲା ବେଲେ ଆମେ ଇଆଡ଼େ ଟିକେ ବସ୍ଲୁ, ଆସିକରି ଜୁହାର୍ ଜୁହାର୍ ଟିକେ କର୍ଲୁ ସମସ୍ତଙ୍କେ। ଆଉ ଭେଟ୍ ଘାଟ୍ ତ ଏନ୍ତା ନାଇଁ ହେସି, ଆଉ କେନେ କାହାର୍ ସାଙ୍ଗେ ଭେଟ୍ ଘାଟ୍ ହେବେ, କାହିଁ ଯାଉଛୁଁ, କାହିଁ ତ ଯିବାର୍, ଡ୍ୟୁଟି ଯାଉଛେଁ, ଘର୍ ଆସୁଛେଁ, କେନ କାଲେ ଥରେ ଘର୍କେ ଯାଉଛେଁ। ମୁଇଁ ତ ଏନ୍ତା ହିଁ ସେ ବର୍ଷେ ଥରେ ଯିସିଁ କହେଲେ ଚଲେ ଘର୍କେ। କାଏଁ କର୍ମା, ସବୁଆଡ଼େ ବିଜି ରହେଲେ ନି ହୁଏ ଘର୍କେ ବି ଯାଇକାଜେ ହେନ୍ତା। ତ ଇନେ ନାସ୍ତା ନୁସ୍ତି ଦେଲେ ଆଉ ଇଆଡ଼େ ମୁଇଁ ଦେଖେଇ ଦଉଥିଲି ଟିକେ ସବୁଆଡ଼େ କାଣା, ମାନେ କାଣା କହେବେ ତ ହେନ୍ତା ନି କହେବାର୍, କିନ୍ତୁ ଫାର୍ଷ୍ଟ ଟାଇମ୍ ଗାଁ ଗହଲିରେ ଟିକେ ସମସ୍ତେ ଭିଡ଼ିଓରେ ଆସ୍ବାର୍ କେ ନି ଚାହନ୍। ତ ହେଥିର୍ଲାଗି ମାନେ କାଏଁ କହିବି, ହେଥିର୍ଲାଗି ମୁଇଁ ଆଉ କିଛି ନି କହୁଥିଲି। ବସ। କାହାକେ ଦେମି? ଆଉଛନ୍। ଏ ବସ ଟିକେ। ଦେ। ଆଲେ ଜୁହାର କର। ଖୁସ୍ ରହ, ଖୁସ୍। ବଡ଼କି କାହିଁ, ସେ ଇଏ କାହିଁ, ଗୁଟି। ଆଉଛେ। କାଁ କରୁଛୁ ରେ ତୁଇ ଏଇଟା? ଭିଡ଼ିଓ କରସି ମୁଇଁ। ଫଟୋ କରୁଛେ। ଆସ ସୁସ୍ମିତା, ବସ୍ ଟିକେ। ପଲେଇ ଆ ଟିକେ। ସୁସ୍ମିତାକେ ଦେଖିଲେ ମୋବାଇଲ। କିଏ ଜାନିଛେ? ନାଇଁ ଗୋ, ଯେ ଆମକେ ଖାଏସନ୍ କି? ଆସ, ଜୁହାର କରବି ଟିକେ। ଲାଇଟ୍ ପଡୁଛି। ନି ଖାଏ, ନି ଖାଇ ଦେସୁନ୍, ଦିଅ। ଟିକେ, ଟିକେ ମତେ ଦିଅ। ହଁ, ଏନ୍ତା ଥିଆ ଦେଇନୁ, ଟିକେ ମତେ। କାନା ନି ଖା? ଇଟା ନି ଖା। ପାନି ଟିକେ ଦେଲେ ତ ଧେମୁ ଯେ। ସବକେ ଦେବ କହିଲେ ତ? ଇଟା ଆମର୍ ଘରନେ ସମସ୍ତେ ବସିଥିଲେ। ଭଲସେ ଲାଇଟ୍ ତ ଟିକେ ନି ଆସବାର୍। କିନ୍ତୁ କାଁ ହେଲା ଯେ କହିଲେ ନି ଦେଖୁନ୍, ଇଟା ଆଜକା ଗୁଟେ କାଣା ହେଲା କି ଆମର୍ ଘରେ ଗୁଟେ ଅସୁବିଧା ହେଇଗଲା, ତ ହେଥିଲାଗି ସମସ୍ତେ ଇଟା କଥାବାର୍ତ୍ତା ଲାଗୁଥିଲେ। ଆଉ ସମସ୍ତେ ଭେଟ୍ ଘାଟ୍ ହେଲେ ବି କଥାବାର୍ତ୍ତା ଲାଗି ହେସି ସମସ୍ତଙ୍କେ, ମାନେ କେନେ ଆଉ କାହିଁ ଗଲେ, କେନେ ଗୁଟେ ଯିବେ, କାଏଁ ବାହାଘର୍ କି ଏକ୍ସିଆ ଘର୍ କି କେନେ କାଣା ଗୁଟେ ପ୍ରୋଗ୍ରାମ୍ ହେଲେ ଗୁଟେ ଗଲେ ସେଟା ମାନେ କଥାବାର୍ତ୍ତା ଟିକେ ଭେଟ୍ ଘାଟ୍ ହେଇ ହେସି। ଆଉ ହେନ୍ତା ତ କେନେ। ତ ଇଟା ସମସ୍ତେ ଇନେ କଥାବାର୍ତ୍ତା ଲାଗୁଥିଲେ ଆଉ ମୁଇଁ ବି ଥିଲି ସେନେ। ତ ମୁଇଁ ଟିକେ ଭିଡ଼ିଓ ଟିକେ କରିଦେସି କହିକିରି କହିଲି, ମୋବାଇଲ୍କେ ଧରିଥିଲି ଆଉ ଭିଡ଼ିଓ ଟିକେ କରିଦେଇଥିଲି। ଆଉ ଇଟା କଥାବାର୍ତ୍ତା ଲାଗୁଛନ୍। ହଁ, କହୁଥିଲେ, ମୁଇଁ ଶୁଣିଥିଲି। ନାଇଁ, ନାଇଁ, ଦେଖ, କହୁଥିଲେ, ମାଗୁଥିଲେ। ବୁକା ଦେଲେ। ସେ ବର୍ଷେ କୁଡୁଥିଲେ। ହୁଁ, କୁଡାଲେ ବର୍ଷେ। ହଁ, ସେ JCB ଗାଡ଼ି ଇଏ ହେଇଯାଇଥିଲା ଯେନେ, ବାହାରୁଥିଲା। ହଏ, JCB ଗାଡ଼ି ନି ବାହାରୁଥାଏ, ନି ଚଲୁଥାଏ, ରାତି ସପନା ମାନେ ଦିଏ। କାଣା ଗୋ? ଚଲୋ, ଖାନା। ଏଇଟା ଆମର ଆୟାନ୍ସ ଆଉ ମୋର୍ ଭାଞ୍ଜି ଇଟା ଦେଖୁନ୍, ଦୁଇ ଭାଇ ବହେନ୍ ବସିକରି ଖାଉଛନ୍, ମୋବାଇଲ୍ ଦେଖୁଥିଲେ, କଥା ଲାଗୁଥିଲେ। ଆଉ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓ କେନ୍ତା ଲାଗଲା? ଭଲ୍ ଲାଗଲା ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ରହୁଛେଁ ମୁଇଁ, ବାଏ।